ମତେ ବହୁତ ଜଣ ପଚରୁଥିଲେ, ତମର ହେୟାର ଏତେ ହେଲ୍ଦି ଆଉ ଷ୍ଟ୍ରେଟ୍ କେନ୍ତା ଅଛେ ବୋଲି, କେନ୍ ହେୟାର ଟ୍ରିଟମେଣ୍ଟ କରସ କେଁ କହିକିନା। ତ ଚାଲ, ଆଜ୍ ମୁଇଁ ତମକେ ମୋର ସିକ୍ରେଟ ବତଉଛେ। ତ ହେଲୋ ସାଙ୍ଗମାନେ, ତମେ ମାନେ କେନ୍ତା ଅଛ ଯେ କହେବ? ମୁଇଁ ପାଗଲ ହେଇଗଲିନ, ଏନ୍ତା ହିସାବେ ହେୟାର ଫଲ୍ ହଉଛେ ଯେ ଆଉ ଟିକେ ଗଞ୍ଜି ଚୁଡ଼େଲ ଲେଖେ ଦିଶବି। ଆକ୍ଚୁଆଲି ନା, ମତେ ବହୁତ ଦିନ ହେଲା ନା ବାଲର କିଛି କେୟାର ହିଁ ନି ନେବାର, ଆଉ ଯେନ୍ ହିସାବେ ଡଷ୍ଟ ହେଉଛେ ଯେ ତ ଛାଡ଼, ତମକେ ଆଉ କାଣା କହେବି। ତ ମତେ ବହୁତ ଜଣ ପଚରୁଥିଲେ, ତମର ଏନ୍ତା ହେୟାରର ସିକ୍ରେଟ କାଣା ଏ ବୋଲି। ତ ଚାଲ, ଆଜି ସେଟା ତମକେ ମୁଇଁ ରିଭିଲ୍ କରୁଛେ। ପହଲେ ତ ଭିଡିଓକେ ସେଭ୍ କରି ପକ, ନି ହେଲେ ଖୁଜଲେ ବି ନି ପାଅ, ଆଉ ଫଲୋ କରବାକେ ବିଲକୁଲ ବି ନି ଭୁଲବ। ତ ପହଲେ ତମର ଘରେ ଲୁହା କରେଇ ଅଛେ ବୋଇଲେ ସେଥି ତମେ ନଡ଼ିଆ ତେଲ ହଉ ୟା ସୁରସୋ ତେଲ ଯେନ୍ଟା ବି ଦେଇ ପାରବ। ସୁରସୋ ତେଲ ଟିକେ ସ୍ମେଲ ଆସୁଥିସି, ତ ତମକେ ଯେନ୍ଟା ସୁଇଟେବଲ ଲାଗବା ସେଟା ୟୁଜ କରି ପାରବ, ବଟ୍ ସୁରସୋ ତେଲ ଥି ବେଟର କାମ ଆଏସି। ତ ମୁଇଁ ନେଇଥିଲି ସୁରସୋ ତେଲ, ତାର ପରେ ଗୋଟେ ଚାମଚ ମେଥି ଦାନା, ସାଙ୍ଗେ କଲା ଜିରା, ଆଉ ଇଟା ମୁଇଁ ଅଲଗା କାହାର ବାଏରନୁ ଚୁରେଇକିନା ଆନିଥିଲି। ଆରେ, ସବୁଟା ଦେଖେଇ ଦେତି କେଁ, ଜାନଲେ ମତେ ନି ପିଟି ପକନ। ତାର ପରେ ମିର୍ସିଙ୍ଗା ପତର ଆଉ ଲାଲ ମନ୍ଦାର ଫୁଲର ପତର ଦେଇଦେବ ଏଥି। ଆଉ ମୁଇଁ ଟିକେ ପିଆଜ ନେଇଥିଲି। ଇଟା ଖାଲି ଟୁକେଲ ମାନଙ୍କର ଲାଗି ନୁହେଁ ସେ, ତମର ମାନଙ୍କର ଲାଗି ବି ଆଏ ବୋ ପିଲେ, ଯେନ୍ 25 ବର୍ଷେ 50 ଲେଖେ ଦିଶଲାନ ଯେ, ଇଟା ଲଗାବାର ତାର ପରେ ଦେଖବ କମାଲ। ଟିକେ ଖଡ଼ଖଡ଼ିଆ ଭାଜି ହେଲା ପରେ ଟିକେ ଥଣ୍ଡା ହେଇକି ଛାଡିଦବ। ଫେର୍ ଯେନ୍ତା ଅଏଲିଂ କରସନ୍ ହେନ୍ତା କରବ। 2-3 ଘଣ୍ଟା ବାଦ ତାକେ ସାମ୍ପୁ ଦେଇକିନା ଧୁଇଦବ। ତମେ ଓଭର ନାଇଟ୍ ବି ରଖି ପାରବ, ବଟ୍ ଟିକେ ସ୍ମେଲ ହବା। ଇଟା ତମେ ହପ୍ତାରେ ଦୁଇଥର କରି ପାରବ, ଯଦି ବେଶୀ ହେୟାର ଫଲ୍ ହେଉଛେ ବେଲେ। ତ ଭିଡିଓ ଭଲ ଲାଗଲା ବେଲେ ଲାଇକ୍ ଆଉ ତମର ସାଙ୍ଗ ମାନଙ୍କର ସାଙ୍ଗେ ସେୟାର କରବା ଲାଗି ବିଲକୁଲ ବି ନି ଭୁଲବ। Okay, bye.